ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ମୁଇଁ ରାହୁଲ ସ୍ୱାଗତ କରୁଛେ ମୋର ୟୁଟ୍ୟୁବ ଚ୍ୟାନେଲକେ। ତ କେନ୍ତା ଅଛନ୍ ଆପଣମାନେ? ଆଇ ସମସ୍ତେ ଭଲ୍ ଥିବେ, ଯେ ଘରେ ଥିବେ, ସେ ଥିବେ। ମୁଇଁ ତ ଭଲ୍ ଅଛେ, ଆପଣମାନେ କେନ୍ତା ଅଛନ୍? ପ୍ଲିଜ ମତେ ତଲେ କମେଣ୍ଟ ବକ୍ସ ଜଲଦି ବତେଇ ଦଉନ୍। ଆଉ ତ ଦେଖୁନ୍, ଏଟା ବହୁତ ଦିନ ଗୋଟେ ବିହାଘର ଗୋଟେ ଆସିଛୁ, ମୋର ଦିଦିର ବିହାଘର ହେଲା। ସେନ୍କେ ଆସିଛୁ। ଦେଖୁନ୍, ମୁଇଁ ଏନ୍ତା ଗାଁରେ ଏନ୍ତା ବେଦି ଥିଲା ଇନ, ଆଉ ତାଙ୍କ ଗାଁରେ ଦେଖୁନ୍, ତାଙ୍କର ଲୋକମାନେ ଏଟା ଛାନା ଛାନି କରୁଥିଲେ କାଣା। ଗେସ୍ କର। ଭିଡିଓ ବନେଇବା କାଲି ଟିକେ। ତ ଦେଖୁନ୍, ଏନ୍ତା ଫୁଲ୍ ଭ୍ଲଗ ତ ନାଇଁ କରି, ହାଲକା। ଆଉ ସବୁ ଓକେ, ରେଡି ସାରିଲାନ। ଆଉ ଭିଡିଓ ଭଲ ଲାଗିଲେ ପ୍ଲିଜ ଲାଇକ୍, କମେଣ୍ଟ, ସେୟାର କରବା ଜଲଦି ଭୁଲବେନି। ଆଉ କେନ୍ତା ମିଠୁ କେନ୍ତା ଅଛି ଦେଖୁନ୍ ଇନ ଟିକେ। ଆଉ ଆପଣଙ୍କର ଏଟା କାଁ କହେସନ୍, ପ୍ଲିଜ ମତେ କମେଣ୍ଟ ବକ୍ସରେ ବତେଇ ଦଉନ୍ ଏଟା କାଣା ହେ। ଆମର ତ ମିଠୁ କହେସି। ପୁରୁଣା ଘର ମାନେ ଭାରି ମଜା ଲାଗୁଛେ ୟାର। ଆଉ କେମିତି ଲାଗୁଛି କହ? ମେକଅପ୍ କେନ୍ତା ହେବା? ଭଲ ହେବା, I hope. Okay. Dance ଟିକେ ହେଇଯାଉ। ଦେଖୁନ୍, ସେ କେନ୍ତା କରିଛନ୍ ଟମାଟରରେ ଗୋଟେ ଡିଜାଇନ। ଆଉ ଲିଆ, ଲିଆ ଗୋଟେ ଦେଖ। ଆ ଦେ ଲିଆ, ଲିଆ, ଲିଆ ଦେଖେଇ ଦିଅ ଟିକେ। ଦେଖ ଲିଆ ଡିଜାଇନ। ଆମର ଏଟା ବିହା ହେଲେ ଏନ୍ତା ଡିଜାଇନ କରେ, ତମର ଏଟା କେନ୍ତା? ପ୍ଲିଜ ମତେ କମେଣ୍ଟ ବତା ସମସ୍ତେ ଟିକେ। ସୌମ୍ୟା, ହାଏ କରିଦେ। ସୌମ୍ୟା, ହାଏ କରିଦେ। ହ୍ୟାଲୋ କରିଦେ। तो हेलो गाइस, आपका हाय कर दियो। स्वागत है। ହାଏ କରିଦିଅ। ହାଏ କର। କୁଆଡ଼େ ରେଡ଼ି? ପାଖେ କାଁ ଆସୁଛୁ? ହାଏ କରିଦେ ମନିଷା। ମା, କାଁ କରୁଛ ତମେ? ମୁଇଁ? ହଁ, ଏଛେନ୍ ଲିପ୍ସାକେ ମୁଇଁ ନେଇ ଛାଡ଼ଲି। କେନ୍କେ? ତାର୍ ଶାଶୁଘରକେ ବରଗଡ଼। ବରଗଡ଼? ବରଗଡ଼ କେତେବେଳେ ବାହାରବ? 12 ବଜେ ଟାଇମ୍ ହେଇଛେ। 1 ବଜଲାନ। ହାଁ? 1 ବଜଲାନ। ହଁ, 1 ବଜେ। ତ ଚାଲ ଯିମା। ଟିକେ ବାବୁକେ ଟିକେ କାଣା କହବା କହିଦେ ଟିକେ, ଖାଲି ଆଜ୍ଞା ନାଇଁ ବୋଲବାର କଥା। ଚାଲ, ବଡ଼ା ଦୁଷ୍ଟ ଛୁଆଟେ। ତ ଫ୍ରେଣ୍ଡ ମାନେ, ଭିଡିଓ ଭଲ ଲାଗିଲେ please like, comment, share, subscribe କରବାର ଲାଗି ଭୁଲବେ ନାଇଁ। ଆଉ ସାଇଡ୍ ରେ ଥିବା ବେଲ୍ ଆଇକନ୍ ଅଲ୍ ନୋଟିଫିକେସନ୍ କରିଦେବେ। ତ ଭିଡିଓ ଭଲ ଲାଗିଲେ ଜଲଦି ଲାଇକ୍ କରୁନ୍, ଜଲଦି ଲାଇକ୍ କର ଭାଇ ମାନେ, ଲାଇକ୍ କର। ତ ରହିଲି, ବାଏ ବାଏ।